ରାଧେ ରାଧେ ଫ୍ରେଣ୍ଡସ୍। ତ ମୁଇଁ ତ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍ ଯେ ବତାବେ। ଆଉ ୟୁଟ୍ୟୁବରେ ତ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ହେ, ଆଶା କରୁଛେଁ ଆପଣମାନକେ ଭଲ୍ ଲାଗ୍ବା। ଆଉ ହେନ୍ତା ସପୋର୍ଟ ଟିକେ ଟିକେ କରୁନ୍ ବେଲେ ସବସ୍କ୍ରାଇବର୍ ବି ବଢ଼ିଯିବେ ଆଉ ମତେ ଭିଡ଼ିଓ ବନାବାକେ ବି ଟିକେ ଭଲ୍ ଲାଗ୍ବା। ତ ଚାଲ, ଆଜି ଏତେ ସଜବାଜ ମୁଇଁ କାଁଥିର୍ ଲାଗି ହେଇଛେଁ ଆଉ କାହିଁ ଯାଉଛେଁ ଯେ ଆପଣମାନକେ ନେକ୍ସଟ ଦେଖାବି। ଏଇଟା ଦୁଇ ବୁଢ଼ା ବୁଢ଼ୀ ଆମକେ କାହିଁ ଯାଉଛେ ଭାବୁଛ କେଁ? ଆଗ୍‌କେ ଚାଲ, ବତାମି କାହିଁ ଯାଉଛୁଁ ଯେ। ଆଉ ଇଟା ଆମେ ଯାଉଛୁଁ। ଇଟା ଦେଖ, କୁରା ଚାଲିଛେ। ହାଏ କର ରୂପାଲି। ଆର୍ ଯାର୍ ଭୁଜି ଖାଇ ଆସିଛୁଁ ତାହାକେ ଦେଖ। ହେଇ ଦେଖ। ସେ କେଡ଼େ ହାର ଗୁଟେ ପିନ୍ଧିଛେ, ତାକେ ହାର ବି ପିନ୍ଧା। ଇଟା ସବୁ ଆସିକରି ଆଗନୁ ମାନେ ବସିଛନ୍। କେନ୍ତା ରେ? ନାନା ମତେ ଇଟା ଟିଫିନ୍ ଦେଇଥିଲେ ବୋଲେ କୁଟାନ୍ ତେଲ୍ କୁଟିନ, ଟିଫିନ୍ ପାଇଲେ ଆଉ ଛାଡ଼ସ କେଁ ହୋ କହ ତ? ଲୋକ୍ ଅଛନ୍ ଇନ ଆଉ ଦେଖ ତ, ଏମାନେ ମୋବାଇଲ୍ ଖେଲୁଛନ୍ ଇନେ। ତ ମୁଇଁ ହେଟା ଏକା ରହ, ତମକେ ମୁଇଁ ବେଇଜ୍ଜତ କରିକିନା ଏକା ରହିବି ବୋଇଲେ ଗୁଟେ ଭିଡ଼ିଓ ବନେଇଥିଲି ଦି ଜଣ ମୋବାଇଲ୍ ଖେଲବାରଟା। ଆଉ ଇଟା ଦେଖ, ମୋ ନାନା ମାନକେ ମୁଇଁ ଭିଡ଼ିଓରେ ଆଣିଛେଁ। ଆଉ ଇଟା ହଉଛନ୍ ରୀତା ନାନା, ତାଙ୍କର୍ ସାଙ୍ଗେ ବୋଇଲେ ମୁଇଁ ସବୁ କିଛି ସେୟାର କଲା ଏନ୍ତା କରସି। ଆଉ ଇଟା ବଡ଼୍ ନାନା, ଦେଖ କେନ୍ତା ଗେଲ ହଉଛୁଁ ଯେ, ଆଉ ଆମର୍ ଦି ଜଣଙ୍କର୍ ଥିଙ୍କିଂ ଟିକେ ସମାନ ରହେସି। ତାପରେ ଇଟା ଦେଖ, ମାନେ ଗୀତା ନାନା, ତାଙ୍କର୍ ଘରକେ ଆମେ ଇଟା ଭୁଜି ଖାଇ ଯାଉଛୁଁ। ଲୋକ ଯୋଡ଼ି ହଉଛେ ରିଲ୍ସ ବନାବାରଟା, ବୋଇଲେ ନନା ଭାଞ୍ଜି ଆମେ ରିଲ୍ସ ବନାସୁଁ। ବାକି ସେମାନେ ଟିକେ ବେଶୀ ପୋଷ୍ଟ ନାଇଁ କରନ୍, ମୁଇଁ ଟିକେ କହିଦେସି। ସବକର୍ ସାଙ୍ଗେ ଗୁଟେ ଗୁଟେ ଯୋଡ଼ି ଅଛେ ଆର୍ ସବକର୍ ସାଙ୍ଗେ ଗୁଟେ ଗୁଟେ ବୋଇଲେ ବଣ୍ଡିଂ ଅଛେ। ତ ସେ ଭିତରେ ଆମର ରିଲ୍ସ ବନାବାରଟା ଗୁଟେ, ଆର୍ ଆମର୍ ଦୁଇ ଲୋକର୍ ଫେସ୍ ଗୋଲୁ ମୋଲୁ କରି ଟିକେ ପଡ଼ବା। ଗୁପଚୁପ୍ ଖାଇ କେଁ? ହଁ। ଗୁପଚୁପ୍ ଖାଇ ଯାଉଛୁ। ଯାଉଛୁ। ଆଉ ଇଟା ନାନା ଡାକି ଗଲା ପରେ ଆମେ ସମସ୍ତେ ଇଟା ଗୁପଚୁପ୍ ଖାଇବା ଲାଗି ତଲକେ ପଲେଇ ଆସିଥିଲୁ ବେଲେ ଭିଡ଼ ଦେଖ ଗୁପଚୁପ୍ ଖାଇବା ଲାଗି। ବାକି ପାଣି ଟିକେ ବେଶୀ ଖଟା ଥିଲା ବେଲେ ମୁଇଁ ଗୁପଚୁପ୍ ନାଇଁ ଖାଇ। ଆଉ ଇଟା ଦେଖ ମିତା ନାନା କେନ୍ତି ହାଏ କହୁଛନ୍ ଯେ। ସବକର୍ ସାଙ୍ଗେ ଟିକେ ଭଲ୍ ବଣ୍ଡିଂ ରହେସି ବେଲେ ଆମେ ଭୁଜି ଭାତି ମାନକେ ବେଲେ ଭେଟସୁଁ, ଆମକେ ଭଲ୍ ଲାଗ୍ସି। ଆଉ ଇଟା ସ୍ୱାଧୀନ ଆଉ ସୋମକେ ଦେଖ, ଗୁପଚୁପ୍ ଦେଖ ପୁରା ଏକ୍ସପର୍ଟ। ଏତେ ସ୍ପିଡ଼ ଗୁପଚୁପ୍ ଦଉଥିଲେ ଯେ ନାଇଁ କହନ ଇମାନକେ। ଆଉ ଇଟା ବଡ଼୍ ନାନା ଦେଖ, ଗୁପଚୁପ୍ ଖାଉଥିଲେ ବେଲେ କ୍ୟାପଚର୍ ଟିକେ କରିଦେଲି। ଆଉ ଇଟା ବଡ଼୍ ନାନା ସେ ସାନ୍ ନାନାକେ ଦେଖ କେନ୍ତି ଗୁପଚୁପ୍ ଖୁଏଇ ଦଉଛନ୍ ଯେ, ଏନ୍ତା ଭଉଣୀ ଭଉଣୀ ଭିତରେ ସ୍ନେହ ରହେସି, ଏଟା ଜାନଲା କଥା। ଆଉ ଇଟା ରୀତା ନାନା ଗୁପଚୁପ୍ ଛିନଲେ ଆଉ ମତେ ଖା ଖା କହୁଥିଲେ ଯେ ମୁଇଁ ନାଇଁ ଖାଏ ନା ନାନା, ତମେ ଖାଇଦିଅ ବୋଇଲା କି ବହୁତ ବାଧ୍ୟ କରୁଥିଲେ, ବାକି ମନା କରିଦେଲି। ଖରାପ ଲାଗିଥିବା ଆକ୍ଚୁଆଲି, ବଟ୍ କାଁ କରବ, ମତେ ଗୁପଚୁପ୍ ଟିକେ ଏତେ ପସନ୍ଦ ନାଇଁ ସେ ବୋଇଲେ ସେମାନେ ଖାଇଦେଲେ। ଆଉ ଇଟା ଯେନ୍ ଦି ଭଉଣୀ ଦେଖୁଛ, ଇଟା ମୋର୍ ନାନା ଝିଅ ଏକା ଦୁଇଟା। ତ ଇମାନଙ୍କର ରିଲେସନସିପ୍ ମାନେ ଏଜ୍ ଏ ଫ୍ରେଣ୍ଡ ହିଁ ରହିସି, ଯେନ୍ଟା ମାମି ଦିଦି ମାନେ ମୋର୍ ଦିଦି ଆଉ ମୋର୍ଟା ରହୁଥିଲା। ସେ ଦିନ୍ ମାନକେ ଭାବଲେ ଖୁବ୍ ମିସ୍ ଲାଗିଯାଏସି, ବଟ୍ କାଁ କରବ, ଦିନ୍ ଗୁଟେ ବି ଥିସି ୟାର୍। ଆଉ ଇଟା ଆମର୍ ବାବୁ ତ ସକାଲୁ ଏକା ପାଣି ପିଉଥିଲା ନା, ପିଲାକେ ଯେତେ ମନା କର ମାନୁ ଏକା ନାଇଁ ଥେ, କାଁ କର। ତାର ଭୁଜି ଆମେ ଖାଇ ଆସିଛୁ, ଦେଖ। କେତେ ବର୍ଷ ହେଲା? 12। 12। ଯେ ହାର ଗୁଟେ କେଡ଼େଟା ଯେ ମୋଟା ହେଲା ପିନ୍ଧସି। ଭଲ୍ ଦିଶୁଛେ କି ନାଇଁ କହେବ ହେଲା। ଯିବି ଆମେ ଖାଇ ଯାଇଥିଲୁ, ଗୁଟେ ମାସ ହେଇଛେ। ଏମାନେ ସବୁ ବଢ଼େବେ ଆର୍ ଏମାନେ ବି ସବୁ ବ୍ଲଗ୍ ବନାବେ, ନାଇଁ ଗୋ? ଅସଲ ରୂପ ଏଇଟା ପଲେଇ ଆଇଲା ନା ଦେଖ। ନା ଚାଲିଛେ। ଆର୍ ଇଟା ଦେଖ ସେ ଲକ୍ଷ୍ମୀ, ଇଟା ସେ ହେଦେ ଗୋଡ଼ ଲଗଡୁଛନ୍, ଇଟା ବିଷ୍ଣୁ ହେଇଛନ୍ ଦିନେ ଗଲା କି, ଆଉ ସେଟା ଲକ୍ଷ୍ମୀ, ଇଟା ଅନନ୍ତ ଶୟନ, ଇଟା ଦର୍ଶକ ମାନେ ଇଟା ଦେଖୁଛନ୍, ଦେଖ, ଇଟା ଦର୍ଶକ। ଆଉ ସେଟା ଅନନ୍ତ ଶୟନ କରିଛନ୍। ବୋଲେ ଗୁଟେ ଲୋକ ଏତକର୍ ବି ବେଇଜ୍ଜତ ନାଇଁ କରବାର୍ କଥା ହେଲେ ମୁଇଁ କରସି, କାଁ କରବ? ବାବୁ, ମୋର୍ ଗୁଟେ ବୋଲି ସୁନା ଭଉଣୀ ଇଟା। ଗୁଟେ କି ନା ଆମର୍ ଯେ ମାନେ ଏଇ ଗୁଟେ ଆଉ ମୁଇଁ ଗୁଟେ ତ ଏବେ ଏବେ କରିଛେ। ଇଟା ଗୁଟେ ଏଖା ସାହା ଭରସା ନ। ହାଏ କରିଦେ। ହାଏ। ସେ ଲାଜୁଛି ଟିକେ ଆକ୍ଚୁଆଲି କ୍ୟାମେରାକେ ଦେଖିକରି। ପାଣି ପାଉଚ୍, ପାଣି ପାଉଚ୍, ପାଣି ପାଉଚ୍, ପାଣି ପାଉଚ୍, ପାଣି ପାଉଚ୍, ପାଣି ପାଉଚ୍। ଆଉ ଏଇଟା ଭାତୁନ୍ ମାନେ ସବୁ ରେଡ଼ି ହେଇଯାଇଥିଲା ବେଲେ ଆମେ ତଲକେ ପଲେଇ ଆସ୍ଲୁ ଖାଇବାର୍ ଲାଗି। ଆଉ ଏତେ ସାରା ଆଇଟମ୍ ହେଇଯାଇଥିଲା ତ ମୁଇଁ କନଫ୍ୟୁଜ୍ ହେଇଯାଉଥିଲି କେନ୍ଟା ଖାଇମି ବୋଲିକରି, ବାକି ଖଟାଟା ମସ୍ତ ଲାଗୁଥିଲା। ଆଉ ଭାଉଜ ଏଇଟା ନିକେ ପହେଲା ପହେଲା ପାପଡ଼ ଖାଇଥିଲେ ବେଲେ ମୁଇଁ ହୁରୁଥିଲି କି ତମେ କାଁ ହେଲା ଯେ ପହେଲା ଖାଉଛ, ଏତେ ଲୋକ୍ ଅଛନ୍ ଆଉ ନେଇ କହନ୍ ବୋଲି, ମଜାକ୍ କରୁଥିଲି ୟାର୍। ତ ସେ ବୋଲେ ଯେ ପାପଡ଼ ମୋର୍ ଫେଭରେଟ୍ ଆରୁ ମୁଇଁ ନେଇ ଖାଇମି କେ ଯେତେ ଲୋକ୍ ଥିଲେ ହେଲେ, ଏମିତି ଆମର୍ ମଜାକ୍ ମାନେ ଟିକେ ଚାଲିଥିସି ନା ଏଇଟା। ତ ସେ ପାପଡ଼ ଖାଉଥିଲେ ଆଉ ରବିବାର ଥିଲା ବେଲେ ସେ ମଟନ୍ ନାଇଁ ଖାଉଥିଲେ। ଆଉ ଏଇଟା ଦେଖ ମା ଝିଅର କେତେ ସ୍ନେହ, ଏଇଟା ଚାଚୀ ଆଉ ଆମର ଭଉଣୀ। ଆଉ ଏଇଟା ଦେଖ, ଭାଉଜ ସିକ୍ରେଟଲି ମାନେ କ୍ୟାପଚର୍ କରିଦେଇଛନ୍ ଭିଡ଼ିଓଟା, ମୁଇଁ ଖିରି ପିଇଲା ବେଲେ। ବୋଇଲେ ଏଡ଼େ ନିଆଘାରି ଲୋକମାନେ ବି ଅଛନ୍, ବୋଇଲେ କାଁ କରବ କୁହ ଏମିତି ଲୋକମାନଙ୍କୁ ୟାର। କଲେ କଲେ କେତେବେଲେ ଭିଡ଼ିଓଟା କରିଦେଇଛନ୍। ଆଉ ଏଇଟା ଏମାନଙ୍କର ଗୋଟେ ସିରିୟସ୍ ଡିସ୍କସନ୍ ଚାଲୁଥିଲା ଫ୍ୟାମିଲିର ଟପିକ୍‌ରେ। ଆଉ ଇଟା ରୂପାଲି ଆଉ ଏମାନେ, ମାନେ ଷ୍ଟେସନ୍‌କେ ଯାଉଥିନୁ ଆମେ ସବୁ, ବୋଇଲେ ଏମାନକେ ମୁଇଁ ଚିଡ଼ଉଥିଲି, ହଁ, ଇଟା କେତେ ଧରିକରି ଯାଉଛନ୍, ମତେ ଆଉ କାଣା ନେବ ବୋଲିକରି। ତ ଏମାନେ ହଁ, ଇଟା ଆମେ ଯାଉଛୁ ଷ୍ଟେସନ୍ ଆଡ଼େ। ଫାଇନାଲି ତ ପହଞ୍ଚି ଗଲୁନ ଟ୍ରାକ୍‌କେ। ଆଉ ଦେଖ, ଏନ୍ତା କିଛି ଦୃଶ୍ୟ ବି ଦେଖି ପାରୁଥିବ ବୋଇଲେ। ଓ, ଲୁଚୁଛ? କାନ୍ଦିଲ ରୋଡ ପାଖେ ଏକା ଅଛେ ନା ବୋଇଲେ ପଲେଇ ଆସଲୁ ଆମେ ଇଆଡ଼େ। ଦେଖୁଛୁ। ଏବେ କାହିଁ ଯିବ? ମତେ ଛାଡ଼ିକରି ମାନେ ଦେଖ, ତାକର ଶାଲୀ ଅଧା ଘରବାଲି ସାଙ୍ଗେ ପଲଉଛନ୍ ଟ୍ରାକ୍ ବେଲେ ମୁଇଁ ଆସିଥିଲି। ସେ ତାକେ ଗୋଟେ ଯେ ଦେଖ, ସେ ତାର ହରକତ ଅଲଗା। ମତେ ଏନ୍ତି ଟ୍ରାକ୍ ମାନକେ ଫଟୋ ହେବାକେ ମୋର୍ ଇଚ୍ଛା ଥିଲା ବୋଇଲେ ଆଜି ଫାଇନାଲି ଇଚ୍ଛା ପୁରା ହେବା ଏନ୍ତା ଲାଗୁଛେ। ଟ୍ରାକ୍‌କେ ଫାଇନାଲି ଆମେ ପଲେଇ ଆସିଛୁ। ଚାଲଲା, ଆଉ ଗୋଟେ ବାଲୁଙ୍ଗା, ଏମାନଙ୍କର ବାଲୁଙ୍ଗାମି ତ ହେନ୍ତା ଚାଲୁଥିବା ଗାଇସ୍। ଏବେ ଗାଇ ବୋଇଲେ ଏଇଟା ଗୋଟେ ଅଲ୍ଟ୍ରା ବ୍ଲଗର ଏନ୍ତା ଲାଗୁଛେ ମତେ। वाह भाई, क्या मतलब, क्या बोलूं? ହଁ, ହଁ, ଇଆଡ଼େ ଗୋଟେ ବ୍ଲଗର ବାହାରିଲା ଯେ। ଗାଇସ୍, ଇଟା ଆମେ ଚଉକି ଥିନୁ ଉତରିନୁ। ଆରେ ଇନା କେ ଉତରିମୁ କା ଗାଇସ୍? ବୋଇଲେ ହରକତ ତ ହରକତ, ଇମାନଙ୍କର ସେ ବଚପନା ନାଇଁ ଯିବାର ତାହେଲେ ଏବେ ତକ୍। ତ ଚାଲ, ବନି ରହ ଆଗକେ। କାଣା କାଣା ହଉଛେ ଦେଖାମା ଫିର୍। ନାଚବି କି ମୁଇଁ ଦୁଃଖରେ କାନ୍ଦବି ଯେ ମୁଇଁ ଜାନି ନାଇଁ ପାରବାର୍। ବୋଇଲେ ମୋର୍ ହାତ ଧରି କରି ଚାଲବାର୍ କଥା, ହେଁ? ଇଟାର୍ ଖନ୍ ଧରି କରି ତମେ ଚାଲୁଛ। ବୋଇଲେ କେଡ଼େ ଅନ୍ୟାୟକାରୀ ଲୋକ୍ ହୋ ତମେ। ହସୁଛ। ଇଆଡ଼େ ଅଛେ ମଶାଣୀ ବନ୍ଧ, ଆର୍ ଟ୍ରାକ୍ ଇଟା ସିଆଡ଼େ ଅଛେ କୁକୁଡ଼ମାଲ। ବୋଇଲେ ବଢ଼ିଆ ମଝିରେ ରେଲ୍ ଟ୍ରାକ୍‌ଟା ରହିଯାଇଛେ। ଯେ ତମକେ କାଁ ତୁନ୍ ବେଶୀ ଭଲ୍ ଲାଗଲା କହ? ଡାଏଲ୍ ତ ଡାଏଲ୍ ଭଲ୍ ଲାଗଲା, ଖଟା ତ ଖଟା, ପାଇସ୍ ତ ପାଇସ୍। ନାଇଁ ଠକ, ସତ୍ କଥା କହ। ଆକ୍ଚୁଆଲି ଖଟା ଭଲ୍ ଲାଗଲା। ମାଂସ ନୁ ବି? ହୁଁ। ମାଂସ ତ ତମେ ନାଇଁ ଖାଇ, ହୁଁ କେନ୍ତା କଲ? କେନ୍ତା ଲାଗଲା କହ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ତୋର ଆର୍ ଗୁଟେ ଜିଜୁ ଆସୁଛନ୍ ଯେ। ଭଲ୍ ଲାଗୁଛେ। ଆଇଲେ ଭଲ୍ ଲାଗ୍ବା ନ। ବର୍ଷା ହେବା।